ଆରେ ବାପରେ, 4000 ଟିସୁ କଟନ। 4000। ଓ ଭାଇ, 4000 ହେଇଗଲା ଟିସୁ କଟନ। ଦେଖୁନ୍, ଆପଣମାନେ କେନ୍ସି ଠାନ୍କେ ବି ଯାଉନ୍, ଏତ୍କି ଶସ୍ତାରେ ତ କାହିଁ ଦେଖି ନାଇଥିବେ। ଟିସୁ କଟନ 4000 ଟଙ୍କାରେ। ଦେଖୁନ୍, ଟିସୁ କଟନ 4000 ଟଙ୍କାରେ। ଭେରାଇଟି ମାନେ ସବୁ ଦେଖୁନ୍, ଯାହା ଆସିଛେ ସବୁ ଦେଖାଉନ୍। କଲର ଆସବା, ମତଲବ ସ୍କ୍ରିନଶଟ ଦେବେ। ଦେଖୁନ୍। ଯେନ୍ଟା ଚଏସ୍ ହେଲା। ଷ୍ଟାର୍ଟିଂ ପ୍ରାଇସ୍ ଥିଲା 4500, ଇଟା ହେଇଗଲା ଏଛିନ୍ 4000 ଟଙ୍କା। ଦେଖୁନ୍, ଏରିଆ ଥି ଚହଲ ମଚାଲା। ଦେଖୁନ୍, 4000 ଟଙ୍କାରେ ଟିସୁ କଟନ। ଭେରାଇଟି ମାନେ ସବୁ ଦେଖୁନ୍, କଲର ମାନେ ଯାହା ଆସୁଛେ ସବୁ ଆପଣମାନେ ଦେଖୁନ୍, ଯେନ୍ଟା ଭଲ୍ ଲାଗୁଛେ ସାଙ୍ଗେ ସାଙ୍ଗ ପରଚେସ କରୁନ୍। ଦେଖୁନ୍, 5500ରେ ଚିନ୍ମୟ ଭାଇନେ ଡବଲ ଧଡ଼ି ସଫ୍ଟ ପ୍ରିଣ୍ଟ ଶାଢ଼ୀ। ତ ଗଲା ହପ୍ତାରେ ଆମେ ଚିନ୍ମୟ ଭାଇଙ୍କର କଲେକ୍ସନ ଦେଖି ନାଇଁ ପାରଲୁ, ଆଜି ଆପଣଙ୍କୁ ଚିନ୍ମୟ ଭାଇଙ୍କର କଲେକ୍ସନ ଦେଖବାକେ ମିଲବା। ଦେଖୁନ୍, ଇଥର ବହୁତ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଡିସପ୍ଲେ କରାହେଇଛେ। ଆର୍ ଆପଣମାନଙ୍କର ବହୁତଟେ କମେଣ୍ଟ ରହୁଛେ, ମାନେ ସାନ ଶାଢ଼ୀର କଲେକ୍ସନ ଆନୁନ୍, ସବୁବେଲେ ଗୁଟେ ଟାଇପର କଲେକ୍ସନ ଆନୁଛନ୍, ତ କେତେ ଲୋକ କହିଲେ ଯେ ବୋର ହେଇଯାଉଛନ୍। ତ ଆଜି ଦେଖମା ଚିନ୍ମୟ ଭାଇ ଆମର ଲାଗି କାଣା କଲେକ୍ସନ ଆନିଛନ୍, କେତେ ରେଞ୍ଜ ଭିତରେ। ଚିନ୍ମୟ ଭାଇ, ଜୁହାର। ତ ଆମକୁ ପହଲାରେ କ୍ଲିୟର କରୁନ୍, କେତେ ରେଞ୍ଜ ଭିତରେ ଶାଢ଼ୀ ଦେଖାବେ ଆଉ କେନ୍ ଟାଇପର ଦେଖାବେ? ତ ଦେଖ, ଆମର ଷ୍ଟାର୍ଟିଂ 700ରୁ ଷ୍ଟାର୍ଟିଂ ହେଇଯାଉଛେ ଶାଢ଼ୀ ମାନେ। ହଁ। ହେଲା, 300ର ବି ଯେନ୍ଟା ପ୍ରିଣ୍ଟେଡ ବାଲା ଆଏସି, ସେଟା ବି ଅଛେ। ହଁ। ବାକି ଏସବୁ ନାଇଁ ଦେଖମୁ ଆମେ। ହଁ। ଆମେ ଆଜି ଥାନ ଡିଜାଇନ ଦେଖମା ଚାର ପାଞ୍ଚଟା। ହଁ। ଥାନ ଡିଜାଇନ ଚାର ପାଞ୍ଚଟା ଦେଖମା। ହଁ। ତାର ବାଦ ମିଡିୟମ ରେଞ୍ଜର ଦେଖମା, ଯେନ୍ଟା 3500ରୁ ନେଇକରି 5.5, 6000 ତକ ଯେନ୍ଟା ଅଛେ। ଚଲୋ, ବହୁତ ବଢ଼ିଆ। ଆଉ ଯେନ୍ଟା ଡିସପ୍ଲେ ହେଇଛେ, ସେଥିର୍ ତ ରେଟ୍ ମାନେ ପଛେ ବତେଇ ଦେମା ଭିଡିଓରେ। ଦେଖୁନ୍, ସବୁଠାନୁ ପହେଲା କଲେକ୍ସନ, ଆଉ ଇତାର କାମ ମାନେ ଦେଖବେ। ଏଟା ଥାନ ହେ। ଥାନ କଲେକ୍ସନ। ଥାନ ଡିଜାଇନ, ହଁ। ଆଚ୍ଛା, ଇଟା କେତେ ଲଗାବେ କି? ଏଟା 2500 ପଡ଼ବା। 2500 ପଡ଼ବା। ଦେଖୁନ୍, 2500। ଦେଖୁନ୍, କଲେକ୍ସନ ମାନେ। ଇବାକ ଇଟା ସେ ଡବଲ ଧଡ଼ି ବାଗିର ମତେ ଲାଗଲା। ହଁ। କାମ ଦେଖୁନ୍ ହେନ୍ତା ହେଇଛେ। ବଡି ସାଇଡ ଆସବା। ହଁ, ଇଟା ବଡି ସାଇଡ। ହଁ। ଆଚ୍ଛା, ତାର ଆଞ୍ଚଲ ସାଇଡ। ଇଟା କେତେ ପଡ଼ବା? ଏଟା 3000। 3000ରେ ଆସିଯିବା। ଠିକ୍, ନେକ୍ସଟ କଲେକ୍ସନ ଦେଖୁନ୍, ପୁରା ଆଜି ମାନେ ସମସ୍ତଙ୍କର ବଜେଟ ବାଲା କଲେକ୍ସନ ଦେଖା ହେବା, ମାନେ ଯେନ୍ତା ସମସ୍ତେ ଘିନି ପାରବେ। ଇଟା ଆଞ୍ଚଲ ସାଇଡ ଆର୍ ବଡି ସାଇଡ। ଆଚ୍ଛା, ଇଟା ହେ ନାଇଁ? ତ ଇଟା କେତେ ଲଗାବେ? ଏଟା 3000। 3000 ପଡ଼ିଯିବା। ତ ଭିଡିଓରେ ବନେଇଥୁନ୍, ଆଜି ଆପଣଙ୍କୁ ବଢ଼ିଆ ବଢ଼ିଆ ଦେଖୁନ୍, ଭଲ ଭଲ କଲେକ୍ସନ ଦେଖି ପାରବେ। ଦେଖି ପାରବା ନାଇଁ? ହଁ। ଦେଖୁନ୍, କଲେକ୍ସନ ଦେଖୁନ୍, ବଢ଼ିଆ ବଢ଼ିଆ କଲେକ୍ସନ ଆସିଛେ, ପୁରା ଶସ୍ତାନୁ ବି ଶସ୍ତା ଦାମରେ। ଇଟା ଆଞ୍ଚଲ ଆଉ ବ୍ଲାଉଜ ପିସ୍। ଆଚ୍ଛା, ଇଟା ବଡି ସାଇଡ। ଇଟା କେତେ ଲଗାବେ? ଏଟା ବି 3000 ପଡ଼ବା। 3000 ପଡ଼ବା। ଦେଖୁନ୍, ଏ ସବୁ ଥାନ କଲେକ୍ସନ ହେ। ହଁ। ଆର୍ ଦେଖୁନ୍, ଥାନ କଲେକ୍ସନର ଗୁଟେ ଲେଟେଷ୍ଟ କଲେକ୍ସନ ଦେଖୁନ୍। ଏଟା ହାତୀ ବାଲା ବହୁତ ଚଲଛି ଏଟା। ହାତୀ ବାଲା ନା? ଠିକ୍। ଇତାର ଟୋଟାଲ ୱାର୍କ ଦେଖମା। ଆର୍ ଚିନ୍ମୟ ଭାଇ ଆମକୁ କେତେ ଦାମ ବତାବେ ଯେ ଆମେ ଜାନମା। ଇଟା କେତେ କହୁଛନ୍? ଏଟା 3500 ପଡ଼ବା। 3500 ପଡ଼ବା। ଆର୍ ଦେଖୁନ୍। ଏଟା ତାର କଲର ଆସିଯିବା। ଥାନ ଶାଢ଼ୀ ବେଲେ ଇ କଲର ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ହେଇ 3500। ହଁ। 3500ରେ ଆସିଯିବା। କଲର ଆସିଯିବା। ଏଟା ତାର କଲର ଆସିଯିବା 3500 ରେଞ୍ଜରେ। ହଁ। ଠିକ୍। ନେକ୍ସଟ କାଣା ଦେଖାବେ? ତାରପରେ ଯିମା ଆମର ଧଡ଼ି ବାଲା ଯେନ୍ଟା। ଆଚ୍ଛା, ଧଡ଼ି ବାଲା। ବ୍ଲାଉଜ ପିସ୍ ବାଲା, ହଁ। ଆଚ୍ଛା, ଆଚ୍ଛା। ଏଟା ବ୍ଲାଉଜ ପିସ୍ ବାଲା ନାଇଁ? ଆଚ୍ଛା। ତ କେତେ ଡିଫରେନ୍ସରେ ମିଲିଯିବା ଏଟା? ଏଟା ହେଇ, ଏଟା ଆଞ୍ଚଲ ରହେବା। ହଁ। କେତେ ତକ ଆଏବା ଯେ? ଏଟା ପଡ଼ବା 3200। 3200 ପଡ଼ବା ନାଇଁ? ହଁ। ଆଚ୍ଛା, 200 ଟଙ୍କା ଡିଫରେନ୍ସରେ ଆସୁଛି। ହଁ। ଠିକ୍। ଦେଖୁନ୍, ଡିମାଣ୍ଡିଂ କଲେକ୍ସନ। ଇଟା କେତେ ଶସ୍ତା ହେଇଛେ ଏଥର? ଏଟା 3500 ପଡ଼ବା ଇହାଦେ। 3500 ନାଇଁ? ହଁ। ଦେଖୁନ୍, 3700 ବିକୁଥିଲା। ପାଖାପାଖି 100-200 ଟଙ୍କା ଶସ୍ତା ହେଇଛେ। ଶସ୍ତା ହେଇଛେ। ଶସ୍ତା ହେଇଛେ। ଦେଖୁନ୍। 37 ବିକୁଥିଲା ମାନେ 35 ହେଲା ବେଲେ 200। ହେଲା, 200 ଶସ୍ତା। ତ ଆପଣମାନେ ଯଦି ଚ୍ୟାନେଲ ଥି ନୂଆ ହନ୍ ତ ସବସ୍କ୍ରାଇବ କରୁନ୍, ଆପଣଙ୍କୁ ସବୁ ସମ୍ବଲପୁରୀ ଶାଢ଼ୀର ଅପଡେଟ୍ ମିଲୁଥିବା। ଦେଖୁନ୍, ଶସ୍ତା ମହଙ୍ଗା ନୂଆ କଲେକ୍ସନ ସବୁ ଅପଡେଟ୍ ମିଲବା। ତ ଆଞ୍ଚଲ କାମ ଦେଖିଲେ ବହୁତ ବଢ଼ିଆ ସୁନ୍ଦର କାମ ହେଇଛେ। ଦେଖୁନ୍, ପୁରା ମହଙ୍ଗା ଶାଢ଼ୀ, ବଡ଼ ଶାଢ଼ୀ ଲେଖେ ଡିଜାଇନ ହେଇଛେ। ଇଟା ବି ଆପଣଙ୍କୁ ହେଇ 3500 ଟଙ୍କାରେ ମିଲବା। ଦେଖୁନ୍, ତ ଆପଣମାନେ ବହୁତେ, ମାନେ କାଁ ବୋଲସନ୍ ଯେ କମେଣ୍ଟ କରିଥିଲେ କି ଚିନ୍ମୟ ଭାଇ କଲେକ୍ସନ ଦେଖବାର୍ ଲାଗି। ତ ଫାଇନାଲି ଦେଖୁନ୍, ଚିନ୍ମୟ ଭାଇ କଲେକ୍ସନ ଆସିଛେ ଗୁଟେ ହପ୍ତା ବାଦ। ଗୁଟେ ହପ୍ତା ଆମେ ମିସ୍ କରିନେଲା ଚିନ୍ମୟ ଭାଇ କଲେକ୍ସନ। ଇଟା 3500? ହଁ। 3500। ଦେଖୁନ୍, ଇଟା ବି 3500 ରେଞ୍ଜରେ ହିଁ ଆସବା। ତ ଆଜି କଲେକ୍ସନ ମାନେ ସେ 8000, 10,000, 15,000 ତକ୍ ନାଇଁ ଯାଏ, 5-6 ହଜାର ତକ୍ ଆସବା। ଦେଖୁନ୍, ଇ ଶାଢ଼ୀ, ଇ 3500। 3500। 3500 ଟଙ୍କା ରେଞ୍ଜ ରଖିଛନ୍। ତାର ଯୁଡ଼ା ଖୁଜବେ, ଯୁଡ଼ା ମିଲବା। ଦେଖୁନ୍ ଭେରାଇଟି କାମ ଦେଖୁନ୍ ଆପଣମାନେ। ଇଟା ଦେଖମା, ଇଟା ସେ ବ୍ଲାକ୍ ନୁହେଁ ତ ଇଟା? ବ୍ଲାକ୍ ନାଇଁ, କଫି। କଫି, ଡାର୍କ କଫି ହେ ନା? ଆଚ୍ଛା, ଆଞ୍ଚଲଟା। ତାର ବଡି ସାଇଡଟା ପୁରା ଭଲ ଭାବେ ଦେଖିଦେମା। ଇଟା କେତେ ଟଙ୍କା ହେବା? 3500। 3500। ପୁରା କମ୍ ଦାମରେ କଲେକ୍ସନ ଦେଖୁନ୍। ଆପଣମାନେ ଇଟା ଡେଲି ୟୁଜ୍ ଆରାମ ସେ କରିପାରବେ। ଆରାମ ସେ। ଦେଖୁନ୍, ଆରାମ ସେ କରିପାରବେ, ଡେଲି ୟୁଜ୍ ଲାଗି ବଢ଼ିଆ ରହେବା। ଏଟା ଆଞ୍ଚଲ ରହେବା। ଆଞ୍ଚଲ ସାଇଡ୍। ଆର୍ ଇତାର ବଡି ସାଇଡ୍ କେନ୍ତା ଆସବା? ପୁରା ଶଙ୍ଖ ୱାର୍କ ହେଇଛେ ନି? ପୁରା ଶଙ୍ଖ ୱାର୍କ। 3500? ହଁ। 3500 ଟଙ୍କାରେ ଆସୁଛେ। ଦେଖୁନ୍, ବଢ଼ିଆ ବଢ଼ିଆ ସୁନ୍ଦର ସୁନ୍ଦର କଲେକ୍ସନ। ଏଟା ଗୋଟେ ପାଟଲି ଡିଜାଇନ ଆସବା। ପାଟଲି କଲେକ୍ସନ ନି? ହଁ। ଆଚ୍ଛା, ମାନେ କୁଞ୍ଚରେ ଯେନ୍ଟା କାମ ଆଏସି। ହଁ। ଠିକ୍। ତ ଦେଖଲେ ଆଞ୍ଚଲ ସାଇଡ୍, ପୁରା ବଡି ସାଇଡ୍ ଦେଖୁନ୍। ଇଟା ବଡିରେ ୱାର୍କ ରହେବା, ଇଟା ତାର ବଡି ୱାର୍କ ନାଇଁ। ଇଟା ଆମର ଯେନ୍ ପଲ୍ଲୁ। ହଁ, ପଲ୍ଲୁ। ଆର୍ ଇଟା ତାର ଆର୍ ଇଟା ଯେନ୍ ଇଟା କୁଞ୍ଚରେ ମିଲବା ନା? କୁଞ୍ଚରେ ଯେନ୍ ପଡବା, କୁଞ୍ଚରେ ଇଟା ପଡବା ନା? ଠିକ୍। ଇଟା ବି ଆସିଯିବା 3200ରେ। 3200ରେ ଆସିଯିବା। ତ ଦେଖମା ଇଟା ଗୋଟେ ତାର ବାକି କଲେକ୍ସନ। ଆଚ୍ଛା, ଇ ଡିଜାଇନ। ଅରେଞ୍ଜ, ହଁ, ଇଟା ଅରେଞ୍ଜ ଅଛେ, ଇଟା ରେଡ୍ ବ୍ଲୁର କମ୍ବିନେସନ। 3200। 3200। 3200 ପଡବା। ଠିକ୍, ଦେଖୁନ୍, ଆର୍ ଗୋଟେ ଇ କଲେକ୍ସନ। ସମସ୍ତଙ୍କର ମାନେ ଫେଭରେଟ କଲେକ୍ସନ ଦେଖୁନ୍। ସବଟା ମାନେ ଇଟା ମେନ୍ ଡିଜାଇନ। ମେନ୍ ଡିଜାଇନ। ଦେଖୁନ୍। ଆର୍ ଚିନ୍ମୟ ଭାଇ, ଗଲା ଥରନୁ କେତେ କମେଇଛ ଇ ଶାଢ଼ୀରେ? ଇଟା 3500। 3500। ହେତେବେଲେ 3800, 3800, 3900। ଇହାଦେ 3500। ଇହାଦେ 3500। ତ ଆପଣମାନେ ସବୁବେଲେ ଏନ୍ତା ଅପଡେଟ୍ ପାଇବେ। ଚ୍ୟାନେଲ ଥି ନୂଆ ସବସ୍କ୍ରାଇବ କରୁନ୍। କେନ୍ ଶାଢ଼ୀ କେତେ ଥିଲା, କେତେ ଶସ୍ତା ହେଇଛେ, କେତେ ମହଙ୍ଗା ହେଇଛେ, ସବୁ ଜାନି ପାରବେ। ସମ୍ବଲପୁରୀ ଏକ୍ସପ୍ଲୋର ୟୁଟ୍ୟୁବ ଚ୍ୟାନେଲ, କାଣା? News channel, news channel. ଦେଖୁନ୍, ଆଚ୍ଛା, ଇଟା ବି 3500 ପଡବା। ଠିକ୍, ଦେଖୁନ୍। ଇଟା ବି 3500। ବଢ଼ିଆ, ବଢ଼ିଆ। ଦେଖୁନ୍, କମ୍ ଦାମରେ ଡିଫରେଣ୍ଟ ଡିଫରେଣ୍ଟ ପ୍ୟାଟର୍ନରେ ଶାଢ଼ୀ କଲେକ୍ସନ ମାନେ ଦେଖୁନ୍, ବଢ଼ିଆ ବଢ଼ିଆ କଲେକ୍ସନ ହେ। ତ ଆଜି ମାନେ ଡବଲ ଧଡ଼ି ଶାଢ଼ୀର ବି କିଛି ଅପଡେଟ୍ ମାନେ ଆପଣମାନଙ୍କୁ ମିଲବା, ପକ୍କା ମିଲବା। ଭିଡିଓରେ ଲାଷ୍ଟ ତକ୍ ବନିଥନ୍। ଚିନ୍ମୟ ଭାଇ କାଁ ନୂଆ କଲେକ୍ସନ ଆନିଛନ୍, ଆପଣମାନେ ଜାନି ପାରବେ, ପରଚେଜ କରି ପାରବେ ଡାଇରେକ୍ଟ ହୋଲସେଲର ଘରୁ। ଦେଖୁନ୍, ହୋଲସେଲ ଦାମରେ ଘିନବେ ଆପଣମାନେ ଡାଇରେକ୍ଟ। ଦେଖୁନ୍, ଇଟା କେତେ ଲଗାବେ? 3800 ପଡବା। 3800। ବଢ଼ିଆ। ମାନେ ଆପଣମାନଙ୍କୁ ବକ୍ସରେ ମିଲନ ସପ୍ଟା କାମ ମିଲୁଛେ। 3800 ପଡବା। ବ୍ଲାଉଜ ପିସ୍ ନା ଆସେ। ନାଇଁ ଆସେ। ଇଟା ବି ତ ବିନା ବ୍ଲାଉଜ ପିସ୍ ବାଲା ନାଇଁ? ହଁ। ଦେଖୁନ୍, ଆପଣଙ୍କୁ ବକ୍ସ ଡିଜାଇନ, ଖାଲି କଲର ଅଲଗା। ଟିକେ କଲର ଅଲଗା ହଉଛି। ହଁ। ବକ୍ସ ନାଇଁ ଆସେ, ନାଇଁ? ଏଇ 3800। ହଁ। ଦେଖୁନ୍, ଆର୍ ଗୁଟେ ଇ କଲେକ୍ସନ, ପେରେ ପେରେ କଲେକ୍ସନ, ପୁରା ଡିଜାଇନ ଦେଖୁନ୍ କେନ୍ତା ହେଇଛେ। ଇଟା ଆଞ୍ଚଲ ସାଇଡ୍, ଆର୍ ବଡି ସାଇଡ୍ ଦେଖୁନ୍, ପୁରା ଭଲ ଭାବେ ଦେଖବେ। ଇଟା କେତେ ଲଗାବେ ଆମକୁ? ଇଟା 4000 ପଡବା। 4000 ଟଙ୍କା ଲଗେଇଦେବେ। ନେକ୍ସଟ ଆର୍ ଦେଖମା, ଦେଖୁନ୍। ଏଟା ଗୋଟେ ସପ୍ଟା ଡିଜାଇନ। ବଢ଼ିଆ ବଢ଼ିଆ ଦେଖୁନ୍, ସୂତା ଧଡ଼ିରେ ଆପଣଙ୍କୁ ସପ୍ଟା କାମ ମିଲୁଛେ, ଫେରା ଡିଜାଇନ ମିଲୁଛେ। ଦେଖୁନ୍, ଆଞ୍ଚଲର ବାନ୍ଧ କାମ। ଦେଖୁନ୍, ବଢ଼ିଆ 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 ବାନ୍ଧ କାମ ହେଇଛେ। ବ୍ଲାଉଜ ପିସ୍ ନାଇଁ ଆସେ। ନାଇଁ ଆସେ। ହଁ, ଇଟା 4000 ପଡବା। 4000 ଟଙ୍କା ପଡ଼ିଯିବା। ତ ପୁରା ଟୋଟାଲ କଲେକ୍ସନ ଆଜି କଭର କର୍ମା। ଦେଖୁନ୍, ଇ ଭେରାଇଟି ଦେଖିପାରୁଛନ୍, ୱାର୍କ କେନ୍ ହିସାବେ ହେଇଛେ, ପୁରା ଭଲ ଭାବେ ଦେଖୁନ୍। ଯଦି ଭଲ୍ ଲାଗୁଛେ, ସାଙ୍ଗେ ସାଙ୍ଗେ ଅର୍ଡର କରୁନ୍। କଣ୍ଟାକ୍ଟ କରବାର୍ ଲାଗି ସବୁ ନମ୍ବର, ଆଡ୍ରେସ ମୁଇଁ ଦେଇ ଦେଇଛେଁ ଡିସପ୍ଲେ ଆଉ ଡିସ୍କ୍ରିପସନ ଥି। ଇଟା 3800 ପଡବା। 3800 ପଡବା। ତ ଧୀରେ ଧୀରେ କରି ସବୁ କଲେକ୍ସନ କଭର କର୍ମା। ଆର୍ ଇ ଯେନ୍ ଡିସପ୍ଲେ କରାହେଇଛେ, ଇତାର ବି ଦାମ ଜାନମା। ଦେଖୁନ୍, ବହୁତ ସୁନ୍ଦର କଲେକ୍ସନ, ପୁରା ସାଦା ସିମ୍ପଲ ଜେଣ୍ଟଲ କଲେକ୍ସନ। ଇତାର ଆଞ୍ଚଲର କାମ ଦେଖଲେ, ଫୁଲ ବଡିର କାମ ଦେଖୁନ୍। ଇଟା କେତେ ତକ ଆଏବା? ଇଟା 4000 ପଡବା। 4000 ପଡ଼ିଯିବା। ଦେଖୁନ୍, 4000 ରେଞ୍ଜ ରଖିଛନ୍। ଆର୍ ଦେଖୁନ୍, ମୋଷ୍ଟ ଡିମାଣ୍ଡିଂ କଲେକ୍ସନ, ଇଟା ସବୁବେଲେ ଚଲୁଛେ, ଏଭରଗ୍ରିନ କଲେକ୍ସନ ହେ। ସବୁବେଲେ। ପୁରା ୱାର୍ଲଡରେ ଫେମସ ହେଇଯାଇଛେ ଇ ଶାଢ଼ୀ, ପୁରା ୱାର୍ଲଡ ତକ୍ ପହଞ୍ଚିଛେ ଇ ଶାଢ଼ୀ। କଲରଟା ବହୁତ ତାର ମାନେ ବଢ଼ିଆ କଲରଟେ, ଜେଣ୍ଟଲ କଲର। ଜେଣ୍ଟଲ କଲରଟା। ଇଟା 3800 ପଡବା। 3800। ଆଗୋ ଦାମ କମବାର ନାଇଁ କି ବଢ଼ବାର ନାଇଁ, ହେଇଟାନ ଅଛେ। ଆର୍ ଦେଖୁନ୍, ଇ କଲେକ୍ସନ କାମ ଦେଖି ପାରୁଛନ୍ କେନ୍ତା ହେଇଛେ। ଆପଣମାନଙ୍କୁ ବକ୍ସ ଭିତରେ ସପ୍ଟା କାମ ମିଲୁଛେ, ସପ୍ଟା ଭିତରେ ଫେର୍ ଆର୍ ଗୁଟେ କିଛି ନୂଆ କାମ ହେଇଛେ, ମୁଇଁ ଦେଖାମି। ଦେଖୁନ୍, ବକ୍ସ ଭିତରେ ସପ୍ଟା, ସପ୍ଟା ମଧ୍ୟେ ଝୁଟି। ଦେଖି ପାରଲେ, ଇଟା କେତେ ତକ ଆଏବା? ଇଟା, ସରି, 4300। 4300? 4300 ପଡବା। କ୍ଲିୟର ପ୍ରାଇସ୍ ହେ? ହଁ। 4300। ଆଉ ଇଧର ବ୍ଲାଉଜ ପିସ୍ ନା ଆସେ। ନାଇଁ ଆସେ। ମିଲନ ଡିଜାଇନ। ଇଟା ମିଲନ କାମ ଲାଗି ବ୍ଲାଉଜ ପିସ୍‌ଟା ନାଇଁ ଆସେ। ଠିକ୍। ନେକ୍ସଟ ଦେଖୁନ୍, ଇଟା ବି ମିଲନ ସପ୍ଟା ପଡ଼ିଛେ। ଦେଖି ପାରୁଛନ୍। ବ୍ଲାଉଜ ପିସ୍ ନାଇଁ ଆସେ। ପାଟ ଶାଢ଼ୀର ଇଟା ଡିଜାଇନ ଦେଖୁନ୍, ମହଙ୍ଗା ଶାଢ଼ୀର ଡିଜାଇନ ଏ, ଆର୍ ଆପଣଙ୍କୁ ଫୁଲ ଶସ୍ତାରେ ମିଲବା ଇ ଶାଢ଼ୀ। ଦେଖି ପାରୁଛନ୍ କାମ କେନ୍ ହିସାବେ ହେଇଛେ। ଚିନ୍ତା ନାଇଁ କରୁନ୍, ଇତାର ଦାମ ଆପଣମାନେ କିଲୋର ହିସାବେ ଜାନବେ। ଏଟା 4000 ପଡ଼ବା। 4000 ଟଙ୍କା ଆପଣଙ୍କୁ ପଡ଼ବା। ଦେଖୁନ୍ ପୁରା ଭଲ ଭାବେ। ଇଟା କେତେ କହୁଛନ୍? 3800। 3800 ଟଙ୍କାରେ ଆପଣଙ୍କୁ ମିଲିଯିବା। ନେକ୍ସଟ ଦେଖୁନ୍ ଭେରାଇଟି, ଡାର୍କ କଫିରେ ମେହେନ୍ଦି, ତାର ସାଙ୍ଗେ ରେଡ୍ ଧଡ଼ି ଆପଣଙ୍କୁ ମିଲବା, ଆଉ ରେଡ୍ ଆଞ୍ଚଲ ଆପଣଙ୍କୁ ମିଲବା। ଦେଖୁନ୍। ଆଞ୍ଚଲ ତ ଆଞ୍ଚଲ, ବ୍ଲାଉଜ ପିସ୍ ବି ଆସିଯିବା। ବଢ଼ିଆ, ବ୍ଲାଉଜ ପିସ୍ ବି ଆଇବା। ହଁ। ଆଚ୍ଛା, କେତେ ଲଗାବେ ଆମକୁ? ଏଟା ହେଇ 3800 ପଡ଼ବା। ୱାଓ, ଦେଖୁନ୍, 3800 ରେଞ୍ଜରେ ଭେରାଇଟି ମାନେ ଆପଣମାନେ ଦେଖୁନ୍। ଆର୍ ଗୁଟେ ଇ କଲେକ୍ସନ ଦେଖୁନ୍, ପୁରା ଭଲସେ ବକ୍ସ ଡିଜାଇନ ହେଇଛେ, ବକ୍ସ ପ୍ୟାଟର୍ନ କଲେକ୍ସନ। ଆର୍ ଇତାର ଆଞ୍ଚଲ କାମ ଆପଣମାନେ ଭଲସେ ଦେଖୁନ୍, ଦେଖିନେଲେ। ନେକ୍ସଟ ଦେଖୁନ୍ ଇତାର ଫୁଲ ବଡିର କାମ। ଇଟା କେତେ ଲଗାବେ? ଏଟା 4200 ପଡ଼ବା। 4200 ଟଙ୍କା। ଦେଖୁନ୍, ଇତାର ଜୁଡ଼ା ଖୁଜବେ, ଆପଣଙ୍କୁ ଜୁଡ଼ା ବି ମିଲବା। ଆଚ୍ଛା। କଲର ଖୁଜବେ, କଲର ବି। ଆଚ୍ଛା, କଲର ଭେରିଏଣ୍ଟ ବି ମିଲି ଯାଉଛେ ନାଇଁ? ଦେଖୁନ୍, 4200। ହଁ। 4200। ନେକ୍ସଟ ଦେଖୁନ୍, ସବୁ ମିଲନ ବାନ୍ଧ ଉପରେ ଆପଣଙ୍କୁ ମିଲୁଛେ। ଏଟା ଆସିଯିବା ତମର 4500ରେ। 4500ରେ ଆସିଯିବା। ତ ଏନ୍ତେ ଆମେ ଗୁଟ ଗୁଟ କରି ସବୁ କଲେକ୍ସନ କଭର କର୍ମା, ଯାହା ନୂଆ କଲେକ୍ସନ ଆସିଛେ। ଦେଖୁନ୍। ଦେଖିଦେଲା 3500ରେ। ଏଟା ସେ ଡାର୍କ କଫି ଆଉ ମେହେନ୍ଦିର ଅଛେ ନା? ହଁ। 3500ରେ। ମେହେନ୍ଦି। ଦେଖୁନ୍। ସେଟା ବ୍ଲୁ ଦେଖିଦେଲା, ଏଟା ଅଲଗା କଲର। ଯେନ୍ଟା କି ଆଗରୁ 3800 ଟଙ୍କାରେ ବିକ୍ରି ହେଇଯାଉଥିଲା, ଏବେ 3500ରେ ମିଲୁଛେ। 3500ରେ। ଦେଖୁନ୍, ବିଚିତ୍ରାପୁରୀ କଲେକ୍ସନ। 100-200 କମ ହେବା, ଆମେ ବି 100-200 କମ କରମୁ। ଚଲୋ, ତ ସବୁବେଲେ ଶାଢ଼ୀ ଦାମ କମୁଛେ, ବଢୁଛେ, ସେ ହିସାବେ ଶାଢ଼ୀ ଦାମ ମାନେ ଆସୁଛେ। ଦେଖୁନ୍, ଆର୍ ଇତାର କାମ ଦେଖୁନ୍, ବିଚିତ୍ରାପୁରୀ ମାଛ ଧଡ଼ି, ଡବଲ ଧଡ଼ି ଅଛେ। ଇଟା କେତେ କହୁଛନ୍? ଏଟା 5000 ପଡ଼ବା। 5000 ଟଙ୍କା ପଡ଼ିଯିବା। ଦେଖୁନ୍, ଇ ବିଚିତ୍ରାପୁରୀର ଇଟା ତାର ଅଫିସିଆଲ ପ୍ୟାଟର୍ନ ଇଟା ନାଇଁ? ହଁ। ଦେଖୁନ୍, ଅଫିସିଆଲ ପ୍ୟାଟର୍ନ ଆଉ କଲର। ହ୍ୱାଇଟ ବ୍ଲାକ୍ ରେ ଆସବା, ଏଟା ରେଡ୍ ବ୍ଲୁ ଅଛେ। 5000। ହଁ, 5000। ଦେଖୁନ୍, ଦୁଇଟା ମାଛ ଧଡ଼ିରେ ଅଛେ। ଆର୍ ଗୁଟେ ଦେଖୁନ୍। ଇଥି କାଣା ଅଲଗା କାମ ହେଇଛେ ନାଇଁ? ରେଡ୍ ହ୍ୱାଇଟ ଅଛେ। ଇଏ ବକ୍ସ ରେ ଟିକେ ଅଲଗା ଅଛେ। ନାଇଁ, ରେଡ୍ ହ୍ୱାଇଟ ଅଛେ। ରେଡ୍ ହ୍ୱାଇଟ ଅଛେ ନା? 5000। ଇଟା 5000 ନା? 5000। ଠିକ୍। ତ ଦେଖମା ଆଉ କିଛି ନୂଆ କଲେକ୍ସନ। ଦେଖୁନ୍, ବଡ଼େ ବଡ଼େ ଆପଣଙ୍କୁ ସବ୍ ଇଏ ବକ୍ସ ପ୍ୟାଟର୍ନ କାମ ମିଲୁଛେ। ଦେଖୁନ୍, ଇଥି ନର୍ତ୍ତକୀ ଅଛନ୍ ନାଇଁ? ନର୍ତ୍ତକୀ। ଡବଲ ନର୍ତ୍ତକୀ। ଡବଲ ନର୍ତ୍ତକୀ। ଡବଲ ନର୍ତ୍ତକୀ। ଦେଖୁନ୍, ଆରେ ବାହ, ଫୁଲ ଆଞ୍ଚଲର ୱାର୍କ ଆପଣମାନେ ଦେଖୁନ୍। ଟିକେ କଷ୍ଟଲି ପଡ଼ବା ଆପଣମାନେ ଭାବୁଥିବେ। ବାକି 5500। ଦେଖୁନ୍, 5500 ଟଙ୍କା ଚିନ୍ମୟ ଭାଇ ବତାଲେ, ଆରାମ ସେ ଆପଣମାନେ ପରଚେଜ କରିପାରବେ। ଦେଖୁନ୍, ପୁରା ମହଙ୍ଗା ଶାଢ଼ୀକେ ଫୁଲ ଟକ୍କର ଦଉଛେ। ଦେଖୁନ୍, ସୂତା ଶାଢ଼ୀ ଏ, ଆର୍ ପୁରା କମ୍ ଦାମ ଆପଣଙ୍କୁ ପଡ଼ବା। କେତେ ପଡ଼ବା ଆପଣମାନେ ଜାନବେ, କାମ ପୁରା ଦେଖୁନ୍ ଭଲସେ, ପୁରା ଭଲସେ ଦେଖୁନ୍, ଦାମ ଆପଣମାନେ ଜାନିପାରବେ। ମିଲନ ସପ୍ଟା। ଏଟା 4800 ପଡ଼ବା। ମାତ୍ର 4800 ଟଙ୍କା ପଡ଼ବା। ତ ଆପଣମାନେ ବହୁତ କମେଣ୍ଟ କରିଥିଲେ କି ମିଲନ ଶାଢ଼ୀ ଆନୁନ୍। ତ ଦେଖୁନ୍, ଚିନ୍ମୟ ଭାଇ ମିଲନ ଶାଢ଼ୀ ଆନିଛନ୍। ମିଲନ ଶାଢ଼ୀ କଲେକ୍ସନ ଦେଖୁନ୍, କମ୍ ଦାମରେ, କମ୍ ଦାମରେ ମିଲନ ଶାଢ଼ୀ ଦେଖୁନ୍, ପୁରା ଭଲ ଭାବେ। ଇଟା କେତେ ଟଙ୍କା ହେବା? ଏଟା ଏଇ 5.5 ଟଙ୍କା ଆସବା। 5500। ଠିକ୍, ପୁରା କମ୍ ଦାମରେ ମିଲନ ଶାଢ଼ୀ ଆସୁଛେ। ଆର୍ ଗୁଟେ ଦେଖୁନ୍। ନର୍ତ୍ତକୀ ପ୍ୟାଟର୍ନ ଅଛି। ଇଟା ନର୍ତ୍ତକୀ ପ୍ୟାଟର୍ନରେ। ଇତାର ବି ପୁରା ୱାର୍କ ଦେଖଲା ପରେ ଆମେ ଇତାର ସଠିକ୍ ଦାମଟା ଜାନମା, କେତେ ପଡ଼ବା ଯେ। ଦେଖୁନ୍ ଭଲ ଭାବେ। ଇତାର ବଡି ସାଇଡ୍ ଟିକେ ଭଲସେ ଦେଖେଇଦେବେ। ହଁ। ଦେଖୁନ୍ ପୁରା ଭଲ ଭାବେ। ଇଟା ଆମକୁ କେତେ କହୁଛନ୍? ଏଟା 4800 ପଡ଼ବା। ମାତ୍ର 4800 ଟଙ୍କା। ଆରେ ବାହ, କଲର ଭେରିଏଣ୍ଟ ଦେଖୁନ୍, ହେଇ 4800। ହଁ, 4800। ହେଇ 4800 ପଡ଼ବା। ନେକ୍ସଟ ଦେଖୁନ୍, ମିଲନ ବାନ୍ଧ ପଡ଼ିଛେ ଇ ଶାଢ଼ୀ ଥି। ଦେଖୁନ୍, ପୁରା ଭଲସେ ନର୍ତ୍ତକୀ ଡିଜାଇନ ଉପରେ ଶାଢ଼ୀ ମିଲୁଛେ। ଆର୍ ଆଞ୍ଚଲ କାମ ତ ଦେଖିନେଲେ, ଫୁଲ ବଡି କାମ ଦେଖୁନ୍। ଇଟା କେତେ ଟଙ୍କା ହେବା? ଏଟା 4800। 4800। ଦେଖୁନ୍, ଆଞ୍ଚଲର ଝୁଟି ୱାର୍କ ଦେଖୁନ୍, 4800 ଇତାର ପ୍ରାଇସ୍ ଅଛେ। ଦେଖୁନ୍, ମସ୍ତ ଡିଜାଇନ ହେଇଛେ ନର୍ତ୍ତକୀ ଡିଜାଇନ ଉପରେ। ଆପଣମାନେ ଦେଖିପାରୁଛନ୍, dark coffee with red colour combination ରେ ମିଲୁଛେ। ହେଲେ ଗୁଟେ ଜିନିଷ ଦେଖୁନ୍, ବ୍ଲାଉଜ ପିସ୍ ରହୁଛେ। ବଢ଼ିଆ, ଦେଖୁନ୍, ପୁରା ଭଲ ଭାବେ। ଆପଣଙ୍କୁ ଭଲ ଲାଗୁଛେ ତ ସାଙ୍ଗେ ସାଙ୍ଗେ ପରଚେସ କରୁନ୍। ପରଚେସ କରବା ଲାଗି ମୁଇଁ ଚିନ୍ମୟ ଭାଇଙ୍କର ହ୍ୱାଟ୍ସଆପ୍ ନମ୍ବର ଦେଇ ଦେଇଛେଁ। ଆଚ୍ଛା, ଇଟା ଗୁଟେ ଦେଖୁନ୍, ବଢ଼ିଆ ଲାଗୁଛେ, ସମ୍ବଲପୁରୀ ପିଓର ପ୍ୟାଟର୍ନ ଦେଖୁନ୍। ହଁ, ହଁ। ପିଓର ସମ୍ବଲପୁରୀ ପ୍ୟାଟର୍ନ। ଡ୍ରେସ ପିସ୍ ବି ଆସି ଯାଏସି। ଆସିଯିବା ନାଇଁ? ହଁ। ବଢିଆ। ଦେଖୁନ୍, ଇଟା କେତେ ଲଗାବେ? ଇଟା ହେଇ 4600 ପଡବା। ମାତ୍ର 4600। ବଢିଆ କଲେକ୍ସନ, ସୁନ୍ଦର କଲେକ୍ସନ ଦେଖି ପାରୁଛନ୍। ଆର୍ ଗୁଟେ ଦେଖୁନ୍, ବକ୍ସ ପ୍ୟାଟର୍ନ କଲେକ୍ସନ, ଇଟା ବି ଆପଣଙ୍କୁ ମିଲନ ସପ୍ତା ସାଙ୍ଗେ ମିଲୁଛେ। ଦେଖୁନ୍ କାମ, ଆପଣମାନେ ଯାହା ଡିମାଣ୍ଡ କରବେ ସବୁ ପୁରା ହେବା। ଆପଣମାନେ ଖାଲି ଡିମାଣ୍ଡ କରୁନ୍, ଆପଣମାନେ କେନ୍ ଭେରାଇଟି କଲେକ୍ସନ ଦେଖବାକେ ଚାହୁଁଛନ୍। ଇଟା ତାର ଆଞ୍ଚଲ ସାଇଡ୍ ନାଇଁ? ୱାଓ, ଦେଖୁନ୍ ଶାଢ଼ୀ ଭଲସେ। ଇଟା କେତେ କହୁଛନ୍? ଇଟା 5700 ପଡବା। 5700 ଟଙ୍କା ପଡବା। ତ ଆଜି ଆମେ ବେଶୀ ଉଚ୍ଚା ଦାମ ତକ୍ ନାଇଁ ଯିମା। ଆଜି ଯେନ୍ତା ସମସ୍ତେ ଘିନି ପାରବେ, ହେତ୍କି ରେଞ୍ଜ ତକ୍ ଆମେ ଯିମା। ଦେଖୁନ୍, ଇ କଲେକ୍ସନ ଗୁଟେ ବଢିଆ ସୁନ୍ଦର କଲର ହେଇଛେ। ମାନେ ଇଟା କେନ୍ ଟାଇପର ମାନେ ୟେଲୋ ଆଏ, ମୁଇଁ କହି ନାଇଁ ପାରେ। ଏଟା ମଷ୍ଟର୍ଡ ୟେଲୋ। ମଷ୍ଟର୍ଡ ୟେଲୋ ନାଇଁ? ଦେଖୁନ୍, ତ ଇଟା କେତେ ତକ୍ ଆଏବା? ଏଟା 5300। 5300 ଟଙ୍କା। ତ ଧୀରେ ଧୀରେ କରି ଦେଖୁନ୍, ବହୁତ କଲେକ୍ସନ ସରଲାନ। ଆପଣମାନେ ବିଲକୁଲ ବି ନଜର ଇଆଡ଼୍ ସିଆଡ଼୍ ନାଇଁ କରୁନ୍। ବଢିଆ ବଢିଆ କଲେକ୍ସନ ନାଇଲେ ପାର ହେଇଯିବା, ଆପଣଙ୍କୁ ମିସ୍ ହେଇଯିବା। ଇଟା କେତେ କହୁ ପଡବା ଇଟା? ଏଟା 5200। 5200 ଟଙ୍କାରେ ଆପଣଙ୍କୁ ମିଲିଯିବା। ନେକ୍ସଟ ଦେଖୁନ୍, ଟିକଲି ସପ୍ତା କଲେକ୍ସନ। ୱାଓ, ଚଉଡ଼ା ଧଡ଼ି, ରୁଦ୍ରାକ୍ଷ ଧଡ଼ି, ସୂତା ଧଡ଼ି। ଦେଖୁନ୍ ଟୋଟାଲ ଶାଢ଼ୀର ଲୁକ୍। ଆରେ ୱାହ, ଆଞ୍ଚଲ ଥି ବାନ୍ଧ ୱାର୍କ ହେଇଛେ ନାଇଁ? ଦେଖୁନ୍ ପୁରା ଭଲସେ। ଇତାର ପ୍ରାଇସଟା ଆମକୁ ଜଲଦି ବତାବେ। ଏଟା 4600। ମାତ୍ର 4600 ଟଙ୍କା। ନେକ୍ସଟ ଦେଖୁନ୍, ତାର କଲର ଦେଖୁନ୍, ଇତାର କଲର ଦେଖୁନ୍, ଇତାର କଲର ଦେଖୁନ୍, ଅଲଗା ଅଲଗା ହେ, ବାକି ପ୍ରାଇସ୍ ସେଇଟା ହେ 4600 ଟଙ୍କା। ନେକ୍ସଟ ଦେଖୁନ୍, ସୂତାରେ ଆପଣଙ୍କୁ ମ୍ୟାଥମେଟିକ୍ସ ଶାଢ଼ୀ ମିଲୁଛେ, ମ୍ୟାଥମେଟିକ୍ସ ଶାଢ଼ୀ। ପ୍ଲସ୍ ଧଡ଼ି ସପ୍ତା ରହବା। ପ୍ଲସ୍ ସେଥି ଦେଖୁନ୍, ଗୁଟେ ନୂଆ ଜିନିଷ ଅପଡେଟ୍ ହେଇଛେ, ଆପଣଙ୍କୁ ପାଟ ଧଡ଼ିରେ ଇ ଧଡ଼ି ସପ୍ତା ମିଲୁଛେ। ଦେଖୁନ୍ ପୁରା ଭଲସେ। ଇଟା କେତେ ଲଗାବେ ଆମକୁ? ଏଟା 5200। 5200, ମାନେ ପୁରନା ରେଟ୍ ହିସାବେ 300 ଟଙ୍କା ଶସ୍ତା ହେଇଛେ। ସେଥି ଫେର୍ ଧଡ଼ି ସପ୍ତା ୱାର୍କ ମିଲୁଛେ। ଦେଖୁନ୍, ଇଟା ରେଡ୍ ଧଡ଼ି, ଅସ୍ପିନି। ରେଡ୍ ଧଡ଼ି ଅସ୍ପିନି। ଅସ୍ପିନି ଶାଢ଼ୀ ଦେଖୁନ୍, ରେଡ୍ ଆଞ୍ଚଲ ବାଲା ଅସ୍ପିନି ଶାଢ଼ୀ। ତ ଇତାର ପ୍ରାଇସ୍ ବାବଦରେ ଆଉ ମୁଇଁ କାଣା କହେମି? ଏଟା 5600 ପଡବା। 5600। ତ ଚିନ୍ମୟ ଭାଇ, ଇତାର ଦାମ ବତାଓ ଯେ ଡିସପ୍ଲେ କରାହେଇଛେ। ଏଟା 6500 ପଡବା। 6500। ଆଚ୍ଛା, ଇଟା? ଏଟା ବି 6500। 6500। ତାରପରେ ଯେନ୍ଟା ଅଛେ? 6500। ଆର୍ ଦେଖୁନ୍ ଭଲସେ, 6500। ଇଟା କେତେ କହୁଛନ୍? 6800 ବିକୁଥିଲୁ ଏଟା। ଇଟା 6800। 6500। ହଁ। ଆଚ୍ଛା, ଇଟା? ଇଟା 7000 ବତେଇଥିଲା ଗଲା ଭିଡିଓରେ। ହଁ। ଇଥର ପଡବା 6700। ଇ ଦେଖୁନ୍, ଇଥର ପଡବା ଆପଣଙ୍କୁ 6700। ଆର୍ ଇଟା? ଆର୍ ଦେଖିଦିଅ, 7700 ରେ। ହେଲା? ଇଟା ବି ପଡବା 6600। କାଇଁକି ରେଟ୍ କମି ଯାଇଛେ, ଆମକୁ ବି କମାବାର ବାଉଣ୍ଡ ହେ। ଚଲ, ଠିକ୍। ନେକ୍ସଟ? ଇଟା ବି ହେଇଟା ପଡବା। 6700। ହଁ। 6700। 6700। ହଁ। ଇଟା ବି 6700। ଠିକ୍। ବ୍ୟାକ୍ ସାଇଡ୍‌ରେ ଯେନ୍ଟା ଡିସପ୍ଲେ କରାହେଇଛେ? ଇଟା ଆସିଯିବା ଆମର 8000 ରେ। ହଁ। ହେଲା? ହଁ। ଇଟା ଆସିଯିବା 8000 ରେ। ହଁ। ଇଟା ବି 8000 ଆସବା। ହଁ। ଇଟା 8800 ଆସବା। ଚଲୋ, ଠିକ୍। ତ ଇଆଡ଼େ ସେ ମଷ୍ଟର୍ଡ କଲର ନୁ ଷ୍ଟାର୍ଟ କରବେ। ଇନୁ? ଇଟା ଆସିଯିବା ତୁମର 8000। ହେଲା? ଇଟା ଆସିଯିବା 9.5। ଇଟା ଆସିଯିବା 8000। ଆଚ୍ଛା। ଇଟା ଆସିଯିବା 9300। ଆଚ୍ଛା, ଆର୍ ଇଟା? ଇଟା 9.5 ଆସବା। 9500। ଆର୍ ଇ ରାମା ଗ୍ରୀନ? ଇଟା 8000 ଆସବା। ହଁ। ଇଟା ଆସିଯିବା 9.5। 9500। ତ ଆପଣମାନେ ଚିନ୍ମୟ ଭାଇନୁ ନେକ୍ସଟ ଭିଡିଓରେ କେନ୍ ଟାଇପର କଲେକ୍ସନ ଦେଖବାକେ ଚାହୁଁଛନ୍, ପକ୍କା ଡିମାଣ୍ଡଟେ କରବେ। ଦେଖୁନ୍, ଡବଲ ଧଡ଼ି କଲେକ୍ସନ। ମଲ୍ଟି କଲର ଆସବା। ଆଚ୍ଛା, ଏଟା ମଲ୍ଟି କଲର ନା? ହଁ। ଚିନ୍ମୟ ଭାଇ, ହଁ। 5500 ଛାଡ଼ିଥିଲେ କାଇଁ ଯେ? 5700 ଛଡ଼ା ହେଇଥିଲା। ହଁ, 5700। ହଁ, ଏଇଥର 5500 ପଡ଼ବା। ଆଚ୍ଛା, ଏଇଥର ଆମକୁ 5500 ପଡ଼ବା ନାଇଁ? ଦେଖୁନ୍, 5500ରେ ଚିନ୍ମୟ ଭାଇନେ ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ ହେଇ କ୍ୱାଲିଟିରେ ଆସୁଛେ। ଦେଖୁନ୍। ଏଟା ଡିଜାଇନ ମାନେ ଆସିଯିବା। ତାର ଡିଜାଇନ ମାନେ, ଭେରାଇଟି ମାନେ ଦେଖୁନ୍। ଦେଖେଇ ଦଉଛେ। ରାମା ଗ୍ରୀନ ଟିକେ ଦେଖିନୁନ୍। 5500। 5500। ଦେଖୁନ୍, ଆପଣଙ୍କର ଦିଲ କି ଧଡ଼କନ କଲେକ୍ସନ ପଲେଇ ଆଇଲା। ଆରେ ବାପ ରେ, ଏତକି ଏତକିଟା କଲେକ୍ସନ। ହଁ। ରାମା ଗ୍ରୀନ। ଆରେ ବାহ, ଦେଖୁନ୍, ଭାୟୋଲେଟ ଆର୍ ବ୍ଲୁ। Magenta, magenta. ଏଟା ଦେଇ ନାଇଁ ପାରୁଥାଇ, ଏଥର ଆସିଛେ। 5500। 5500। ଦେଖୁନ୍। ଏଟା ଗୋଟେ କଫିରେ, କଫିରେ, କଫି ରେଡ୍। 5500। ହଁ। ଦେଖୁନ୍, ଡବଲ ଧଡ଼ି ଧୂଆଁଧାର କଲେକ୍ସନ। 5500ରେ। ହଁ। ଦେଖୁନ୍, ତାର କଲର ଭେରିଏଣ୍ଟ ମିଲୁଛେ, 5500 ଆସୁଛେ। ଅରେଞ୍ଜରେ ଡିଜାଇନ ଅଛେ। ଆଚ୍ଛା, ଦେଖୁନ୍, ଅରେଞ୍ଜରେ ବ୍ଲୁ। କାମ ଦେଖୁନ୍, 5500 ଟଙ୍କା। ବେଶୀ ରେଟ୍ ନାଇଁ ରହେ ଆମର, ଯେନ୍ଟା ରେଟ୍ ହେ ରଖସୁଁ। ଦେଖୁନ୍, ଇଟା ବି 5500। ସବୁ ଭେରାଇଟି ମାନେ ଆପଣମାନେ ଦେଖି ଦଉନ୍। ଆଉ ଆପଣଙ୍କୁ ଅଧିକା କଲେକ୍ସନ ଦରକାର ତ ଚିନ୍ମୟ ଭାଇକୁ ଆପଣମାନେ ଡାଇରେକ୍ଟ କଲ୍ କରବେ, ମେସେଜ ନାଇଁ କରବେ, ନାଇଁ ହେଲେ କଲ୍ କରବେ, ମେସେଜ ବି କରବେ, ମେସେଜ କଲେ କାଣା ରିପ୍ଲାଏ ବି ଦେଇ ହେବା। ଆଚ୍ଛା, ଦେଖୁନ୍, ଡାଇରେକ୍ଟ କଲ୍ କରଲେ ଆପଣଙ୍କୁ ସାଙ୍ଗେ ସାଙ୍ଗେ ରିପ୍ଲାଏ ମିଲବା। ଦେଖୁନ୍, ଇଟା ସବୁ 5.5। ଇଟା ତାର ମାନେ କଲର ମାଗୁଥିଲେ ନା ଆସୁଛି। ଇଟା କଫିରେ ଆସିଛି ଇଟା। ଆଚ୍ଛା, ଦେଖୁନ୍, ଆପଣଙ୍କ ଯାହା ଡିମାଣ୍ଡ ଥିଲା, ସବୁ ପଲେଇ ଆସିଛେ। ଦେଖୁନ୍, ଧଡ଼ି ଗୁଟେ ଆଇଛେ। ଏଟା ବ୍ଲାକ୍ ଧଡ଼ି। ହଁ। ଆରେ ବାପରେ, ବହୁତ ରେୟାରଲି ଆମକୁ ଏଟା ଗୁଟେ ଦେଖବାକେ ମିଲଲା। ନାଇଁ ମିଲୁଛେ ଇହାଦେ। କାଣା କି ବ୍ଲୁ, ରାମା ଗ୍ରୀନ ଇ ସବୁ କରୁଥିଲେ, ବୋଲେ ଇ ସବୁ ବ୍ଲାକ୍ ଧଡ଼ି ଭଲ ନାଇଁ ଲାଗେ। ଦେଖୁନ୍, ଦେଖୁନ୍, ଇଟା ବି ପଡବା 5500। ବାଇଗିନୀ ଧଡ଼ି। ଆରେ ୱାହ! ସବ୍ ବ୍ଲୁ ଧଡ଼ି ଦେଖିଥିବେ, ଇଟା ବାଇଗିନୀ। ଏବ୍ ତଲେ କେନ୍ସି ଠାନେ ଦେଖବାକେ ନାଇଁ ମିଲିଥିଲା। ପର୍ପଲରେ ଧଡ଼ି ୱାର୍କ ଦେଖୁନ୍। ଆରେ ୱାହ, 5500। ମସ୍ତ କଲେକ୍ସନଟେ ଦେଖାଲେ, ବାଇଗିନୀ ଧଡ଼ି କଲେକ୍ସନ। ଦେଖୁନ୍, ଇଟା ସବୁ 5500, ସବୁ 5500। ଟରକ ଟରକ ବୁଝା ବୁଝା। ରାମା ଗ୍ରୀନ ଦେଖୁନ୍, ସବୁ ଆସିଛେ ନୂଆ ନୂଆ। ଇଟା ଦେଖ, ଏଇ ଚକ୍ର ଡିଜାଇନର। ଇଟା ବି 5500। ହଁ। ହଁ। ମେରୁନ ବର୍ଡର, ଏଇଟା coffee maroon border, light colour ଆସିଛି। 5500। ଦେଖୁନ୍, ଭେରାଇଟି ମାନେ ସବୁ ଦେଖୁନ୍। ଏଇଟା ପିଙ୍କ ଆଉ ବ୍ଲାକରେ, ଏଇଟା ବି ଡିମାଣ୍ଡ ଥିଲା ନେକ୍ସଟ ଭିଡିଓରେ। ପିଙ୍କ ବ୍ଲାକ୍? ହଁ। ଓ ମାଇ ଗଡ୍, ଦେଖୁନ୍। ବେବି ପିଙ୍କ ଆଉ ବ୍ଲାକ୍। ଆରେ ୱାହ! ଦେଖେଇଦେଲେ ଆର ଥର ନାଇଁ ଦେଇ ପାରଲା। ହଁ। ପିସ୍ ଥିଲା, ଫିର ବି ନାଇଁ ହେଲା। ଆଚ୍ଛା। ସଫିସିଏଣ୍ଟ ନାଇଁ ପଡଲା ବାବୁ। ଆଚ୍ଛା, ଇଥର ପୁରା ଭରି ଭରି ଆନିଛନ୍। ଏଥର ଦୁଇ ପିସ୍, ତିନ୍ ପିସ୍ ଆନଛୁ। 5500। ତ କେନ୍ କଲେକ୍ସନ ଭଲ୍ ଲାଗୁଛେ, ସ୍କ୍ରିନଶଟ ମାରି କରି ସେଠି ସ୍କ୍ରିନଶଟ ଏ ଟିକ୍ ମାରୁନ୍, ଆର୍ ଚିନ୍ମୟ ଭାଇକୁ ସେଣ୍ଡ କରିଦଉନ୍। ରାମା ଗ୍ରୀନ କଲେକ୍ସନ ଦେଖୁନ୍। ତ ଇଟା ଆଜିର ଭିଡିଓର ଲାଷ୍ଟ କଲେକ୍ସନ, 5500 ଟଙ୍କାରେ ବଢିଆ ବଢିଆ ଡବଲ ଧଡ଼ି କଲେକ୍ସନ ଆନିଛନ୍। ହ୍ୱାଟ୍ସଆପରେ କହୁନ୍ କି ଡବଲ ବର୍ଡର ଦରକାର, ଡବଲ ବର୍ଡର ଫଟୋ ପୁରା ଦିଆହେବା। ସବ୍ ଦନାନ ଦନାନ କରି ଯିବା। ଯେତେ ପିସ୍ ବି ଥିବା ଦିଆହେବା ପୁରା। ଦିଆଯିବା। ହଁ। ତ ଓକେ। କିଛି ନା ହେଲେ ବି ଆମନୁ 50-60 ପିସ୍ ଥିବା, ସବୁଥିରର ଫଟୋ ଦିଆହେବା। ମିଲିଯିବା? ପକ୍କା? ପକ୍କା। ଚଲୋ ଫିର୍। ହଉ ତ ମୁଇଁ ବାହାରୁଛେଁ, ନେକ୍ସଟ ଭିଡିଓରେ ବହୁତ ଜଲଦି ଚିନ୍ମୟ ଭାଇ ସାଙ୍ଗେ ଭେଟଘାଟ ହେବା। ଚିନ୍ମୟ ଭାଇ, ଏଥର ମତେ ବିଦା ଦଉନ୍। ଜୁହାର।